ଚାରିଆଡୁ ହରିୟାଲି, ଘନା ଜଙ୍ଗଲ ଆଉ ସାମ୍ନାରେ ଗୁଟେ ଲମ୍ବା ଡାଇକ୍, ଯାହାକେ ଦେଖିକିନା ବିଲିଭ୍ କରବାର ମୁସ୍କିଲ ହେଇଯିବା କି ଆମେ ସୁଇଜରଲ୍ୟାଣ୍ଡରେ ନିନ, ବଲକି ସମ୍ବଲପୁର ଆଉ ବରଗଡ଼ରେ ଥିବାର ଡେବ୍ରିଗଡ଼ ୱାଇଲ୍ଡ ଲାଇଫ୍ ସାଞ୍ଚୁରୀରେ ଅଛୁ। ଇନଷ୍ଟାଗ୍ରାମ ଆଉ ୟୁଟ୍ୟୁବରେ ଇ ଜାଗାଟା ଅଲରେଡି ଭାଇରାଲ ହେଇ ସାରଲାନ, ଲେକିନ କ୍ୱେଶ୍ଚିନ୍ ଇଟା ଏ କି ଆଖିର ଏନ୍ତା କାଣା ଅଛେ ଇନେ, ଯେନ୍ଥିର୍ ଲାଗି ଲୋକ୍ ଇ ଜାଗାକେ ମିନି ସୁଇଜରଲ୍ୟାଣ୍ଡ କହିଦେଲେ? ଆଉ କାଣା ଇ ଜାଗାଟା ଓଡ଼ିଶାର ନେକ୍ସଟ ଟ୍ରେଣ୍ଡିଂ ଟ୍ରାଭେଲ ଡେଷ୍ଟିନେସନ ହେବାର୍ କେ ଯାଉଛେ? ଇ ସବୁ ଜାନବାର୍ ଲାଗି ଭିଡିଓକେ ଲାଷ୍ଟ ତକ୍ ଜରୁର ଦେଖବ। Everyone, welcome back to my another vlog. ତ ଆଜକେ ମୁଇଁ ତୁମକେ ନେଇକରି ଯାଇଛେଁ ଡେବ୍ରିଗଡ଼ ୱାଇଲ୍ଡ ଲାଇଫ୍ ସାଞ୍ଚୁରୀ, ଯେନ୍ଟା କି ସମ୍ବଲପୁରନୁ 40ରୁ 50 କିଲୋମିଟର ଦୂରେ ଅଛେ। ଆଉ ଫିଲହାଲ ମୁଇଁ ଅଛେଁ ଜିରୋ ପଏଣ୍ଟରେ, ଦେଖିପାରୁଥିବ ଚାରିଆଡ଼ ଭ୍ୟୁ। ତ ଚାରିଆଡ଼ର ଭ୍ୟୁ କିଛି ଏନ୍ତା ଅଛେ। ଆଉ ଇଟା ହଉଛେ ଜିରୋ ପଏଣ୍ଟ, ଯେନ୍ଟା କି ରାଇଟ୍ ଡାଇକ୍ରେ ଅଛୁ ଆମେ ଇଟା। ଆଉ ଏଖେନ୍ ଯିମୁ ଡେବ୍ରିଗଡ଼ ୱାଇଲ୍ଡ ଲାଇଫ୍ ସାଞ୍ଚୁରୀ, ଯେନ୍ଟା କି ନୂଆ ଜାଗାଟେ ବନିଛେ ସେନେ, ଯେନ୍ଟା କି ମିନି ସୁଇଜରଲ୍ୟାଣ୍ଡ କହୁଛନ୍ ସମ୍ବଲପୁରର। ତ ସେ ଜାଗାକେ ଯିମା ଆଉ ଦେଖମା ଜାଗାଟା କେନ୍ତା ଅଛେ। ତ ଭିଡିଓରେ ଜୁଡ଼ି ରହ, ଆଗକେ ମୁଇଁ ତୁମକେ ଦେଖଉଛେଁ ଆଜକା ଡେବ୍ରିଗଡ଼ ୱାଇଲ୍ଡ ଲାଇଫ୍ ସାଞ୍ଚୁରୀ। ଦେବ୍ରିଗଡ଼ ଯିବାର୍ ଲାଗି ହେଲେ ହୀରାକୁଦ ଦେଇକିନା ଯାଇକେ ଲାଗ୍ସି। ତ ଆମେ ପହେଲା ହୀରାକୁଦ ଦି ଆସିଗଲୁ, ସେଇ ରାସ୍ତାରେ ହିଁ ଅଛେ, ତ ଟିକେ ଭିଜିଟ୍ କରିଦଉଁ। ଆଉ ଦେଖ, ଇଟା ହୀରାକୁଦ ଡ୍ୟାମ୍, ଯେନୁ କି ଇଲେକ୍ଟ୍ରିସିଟି ଜେନେରେଟ୍ ହଉଛେ। ଆଉ ଇନେ ଚାରିଆଡ଼ର ଭ୍ୟୁ କିଛି ଏନ୍ତା ଅଛେ। ହୀରାକୁଦ ଡ୍ୟାମ୍, ଯେନ୍ଟା କି ୱାର୍ଲଡର ଲଙ୍ଗେଷ୍ଟ ଡ୍ୟାମ୍ ଆଏ, ଇତାର total length 25.8 kilometer across the Mahanadi river ଅଛେ। ଆଉ ଡ୍ୟାମ୍ର ଫୁଲ୍ ଭ୍ୟୁ ଦେଖବାର୍ କେ ଚାହେଁବ ତ ଡ୍ୟାମ୍ର ଦୁହି ସାଇଡ୍ରେ ଦୁଇଟା ଅବଜରଭେସନ ଟାୱାର ଅଛେ, ଯେନୁ ଯାଇକିନା ଫୁଲ୍ ଭ୍ୟୁ ଦେଖିପାରବ, ଯେନ୍ଟା କି ଗୁଟେ ହଉଛେ ଗାନ୍ଧୀ ମିନାର ଆଉ ଗୁଟେ ହଉଛେ ଜବାହର ମିନାର। ବଟ୍ ଆମେ ଏବେ ସେନ୍କେ ନି ଯାଉଁ, କାଏଁଯେ କି ଆମକେ ଯିବାର ଅଛେ ସୁଇଜରଲ୍ୟାଣ୍ଡ, ମାନେ ଦେବ୍ରିଗଡ଼ର ସେ ନ୍ୟୁ ଲୋକେସନଟା, ଯେନ୍ଟା କି ଇନଷ୍ଟାଗ୍ରାମ ଆଉ ୟୁଟ୍ୟୁବରେ ଏବେ ଟ୍ରେଣ୍ଡିଂରେ ଅଛେ। ତ ଆମେ ହୀରାକୁଦରୁ ବାହାରି ଗଲୁ ଜିରୋ ପଏଣ୍ଟ, ଆଉ ଡାଇକ୍ର ପୁରା ଏଣ୍ଡରେ ଅଛେ ଦେବ୍ରିଗଡ଼ ୱାଇଲ୍ଡ ଲାଇଫ୍ ସାଞ୍ଚୁରୀ। ତ ଆମକେ ଡାଇକ୍ ଦେଇକିନା ଯାଇ ଲାଗ୍ବା, ଆଉ ଡାଇକ୍ର ଭ୍ୟୁ ଦେଖିପାରୁଥିବ କିଛି ଏନ୍ତା ଅଛେ। ବର୍ଷା ହେବାର ଫୁଲ୍ ଚାନ୍ସ ଅଛେ। ଜିରୋ ପଏଣ୍ଟଟା ପିକନିକ୍ ଲାଗି ଗୁଟେ ବହୁତ ହି ପପୁଲାର ଲୋକେସନ ଆଏ। ଲୋକ୍ ବହୁତ ଦୂର ଦୂରନୁ ଆଏସନ୍ ଇନକେ ପିକନିକ୍ ଲାଗି। ଆଉ ଇନେ ଥିବା ଏଣ୍ଟରଟେନମେଣ୍ଟ କିଙ୍ଗଡମ୍ରେ ବହୁତ ସାରା ୱାଟର ସ୍ପୋର୍ଟ ଆକ୍ଟିଭିଟିଜ କରିପାରବ ଆଉ କ୍ୟାମ୍ପିଂ ବଗେରା ବି କରିପାରବ। ଆଉ ଦେବ୍ରିଗଡ଼ ୱାଇଲ୍ଡ ଲାଇଫ୍ ସାଞ୍ଚୁରୀକେ ଲୋକ୍ ଜଙ୍ଗଲ ସଫାରି କରବାର୍ ଲାଗି ଯିସନ୍, ବଟ୍ ଏବେ ସେନେ ବନିଥିବାର ଗୁଟେ ନୂଆ ଜାଗା ଲାଗି ଲୋକ୍ ଜଙ୍ଗଲ ସଫାରିରେ ନି ଯିବାର, ବଲକି ସେ ଜାଗାକେ ଦେଖବାର୍ ଲାଗି ଯାଉଛନ୍। ଆଉ ଆମେ ବି ସେ ଜାଗାକେ ଯାଉଛୁଁ ଆଉ ସେ ଜାଗାନୁ ବୁଲି ଆସ୍ମା ଆଉ ଦେଖମା ଜାଗାଟା କେନ୍ତା ବନିଛେ ଆଉ ଲୋକ୍ କାଁଜେ ସେ ଜାଗାକେ ମିନି ସୁଇଜରଲ୍ୟାଣ୍ଡର ନାଁ ଦେଇଥିଲେ। ବଟ୍ ଆଜି ଆମେ ଜଙ୍ଗଲ ସଫାରି ନି କରୁ, କାଁଜେ କି ୱେଦର ଠିକ୍ ନିନ, ବର୍ଷା ବି ହେଇପାରେ। ବଟ୍ ନେକ୍ସଟ ଟାଇମ୍ ଯେବେ ଆସ୍ମା, ଜରୁର ଜଙ୍ଗଲ ସଫାରି କର୍ମା। ସାମ୍ନାରେ ଦେଖୁଥିବ, ଭ୍ୟୁଟା କିଛି ଏନ୍ତା ଦିଶୁଛେ ଆଉ ଡାଇକ୍ର ପୁରା ସେ ଲାଷ୍ଟ ପଏଣ୍ଟରେ ଅଛେ ଦେବ୍ରିଗଡ଼ ୱାଇଲ୍ଡ ଲାଇଫ୍ ସାଞ୍ଚୁରୀ। ଆଉ ଇନକେ ପହଞ୍ଚିଲା ପରେ ଭାଇ ସାହେବ ଭିଡ଼ ଦେଖି ପାରୁଥିବ, ବାଇକ୍ ଷ୍ଟାଣ୍ଡ ଦେଖିକିନା ଜାନି ପାରୁଥିବ କି କେତେ ଜ୍ୟାଦା ଭିଡ଼ ଥିବେ ଇନେ। ତ ଇ ଜାଗାକେ କୁହାଯାଉଛେ ମିନି ସୁଇଜରଲ୍ୟାଣ୍ଡ। ଜାଗାଟା ତ ଆଗନୁ ବି ଥିଲା, ବଟ୍ ଏବେ ଇଟା ନ୍ୟୁ ବନିଛେ। ଆଉ ଇନେ ଯେନ୍ ହାଉସଟା ବନା ହେଇଛେ, ସେଟା ଫରେନ୍ କଣ୍ଟ୍ରିରେ ଥିବାର ବାଗିର୍ ବନା ହେଇଛେ, ଯେନ୍ଟା କି ଇଣ୍ଡିଆରେ ବହୁତ କମ୍ ଦେଖବାର୍ କେ ମିଲସି, ଆଉ ଓଡ଼ିଶାରେ ତ ସାୟଦ୍ ହିଁ। ତାର୍ ଲାଗି ଇ ଜାଗାକେ ମିନି ସୁଇଜରଲ୍ୟାଣ୍ଡ ଦେଇଦେଲେ। ବାକି ଜାଗାଟା ବହୁତ ସୁନ୍ଦର ବନା ହେଇଛେ। ଯଦି କିଛି ନୂଆ ଦେଖବାର୍ ଲାଗି ଚାହୁଁଛ ତ ଡେଫିନେଟଲି ଭିଜିଟ୍ କରବ। ଜାଗାଟା ହେତେ ବଡ଼ ନିନ, ବାକି ବହୁତ ହି ସୁନ୍ଦର ବନା ହେଇଛେ। ଘାସ ମାନେ ବି ବହୁତ ବଢ଼ିଆ ଲଗା ହେଇଛେ। ଆଉ ସାମ୍ନାରେ ଦେଖିପାରୁଥିବ, ଲେଖା ହେଇଛେ ଦେବ୍ରିଗଡ଼ ଇକୋ ଟୁରିଜମ ସେଲ୍, ଯେନ୍କି ଯାଇକିନା ଟିକେଟ କାଟି ପାରବ ଜଙ୍ଗଲ ସଫାରି କରବାର୍ ଲାଗି। ବାକି ଆଜି ଭିଡ଼ ଦେଖ, ଯାତ୍ରାନୁ ବି ବହୁତ ଜ୍ୟାଦା ଭିଡ଼ ଅଛନ୍। ତ ଦେଖିପାରୁଥିବ, ଭିତରେ ଟିକଟ କାଉଣ୍ଟର ଅଛେ ଆଉ ଆନିମଲ୍ସର ଫଟୋ ମାନେ ଲଗା ହେଇଛେ ଚାରିଆଡ଼େ। ଆଉ ଏନେ ବସବାର୍ ଲାଗି ସିଟ୍ସ ମାନେ ପକା ହେଇଛେ, ଯେନେ କି ଲୋକ୍ ମାନେ ଫଟୋ ଉଠଉଛନ୍। ଆଉ ଭିତରେ ବି ବହୁତ ଜ୍ୟାଦା ଭିଡ଼ ଅଛନ୍। ଆଉ ତାର୍ ଆର ସାଇଡ୍ର ଭିତର ଦି ଗଲେ, ଯେନ୍ଟା କି ସୋଭେନିୟର ସପ୍ ଲେଖା ହେଇଛେ, ସେନେ ଏନ୍ତା କିଛି ସାମାନ ମାନେ ରଖା ହେଇଛେ, କପଡ଼ା ବଗେରା ବି ଅଛେ, ଯେନ୍ଟା କି ଘିନି ପାରବ। ଆଉ ଇନେ ବି ଚାରିଆଡ଼େ ଭିଡ଼ ଅଛନ୍, ଆଜିକା କାହିଁ ବି ଖାଲି ନିନ, ଚାରିଆଡ଼େ ଭିଡ଼ ଅଛନ୍। ଆଉ ଇଆଡ଼େ ବସବାର୍ ଲାଗି ଖଟ୍ ମାନେ ବି ରଖା ହେଇଛେ। ସେନେ ସାଇଡ୍ରେ ଗୁଟେ ଟି ସପ୍ ଅଛେ। ଆଉ ଜାଗାଟା ପୁରା ଗୁଟେ ଅଲଗା ହିଁ ଲୁକ୍ ଦିଆ ହେଇଛେ, ପୁରା ଫରେନ୍ କଣ୍ଟ୍ରି ବାଗିର୍। ତ ଏଇଟା ମିନି ସୁଇଜରଲ୍ୟାଣ୍ଡ, ବାକି ଚାରିଆଡ଼େ ଜଙ୍ଗଲ ଅଛେ। ଆଇନେ ଅଲଗା ଦି କାହିଁ ଯାଇ ବି ନି ପାର। ଯଦି ଜଙ୍ଗଲ ସଫାରି ଯିବାର୍ କେ ଚାହେଁବ ତ ଟିକେଟ କରିକିନା ଯାଇପାର। ସୋ ଇଟା ଥିଲା ଆଜିର ଫୁଲ୍ ଭ୍ଲଗ୍। I Hope video ତୁମକେ ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗଲା ହେଲେ ଭିଡିଓକେ ଲାଇକ୍, କମେଣ୍ଟ, ସେୟାର ଆଉ ଚ୍ୟାନେଲରେ ନୂଆ ଆସିଛ ତାହେଲେ ଚ୍ୟାନେଲକେ ସବସ୍କ୍ରାଇବ୍ ଜରୁର କରବ। So meet you in the next one. Till then, take care, bye bye.